ବୋର୍ଡ ମରା ଚାଲିଛେ ଧର୍ମୀ ସାର୍ ନେ। ଇଟା ହେଲା କୁମାର, ଯେନ୍ଟା କି ଆମର୍ ହାଣ୍ଡି କୁଣ୍ଡଲା ବନାସନ୍ କୁମାର। ମଦ ରାନ୍ଧି କରି ବିକି ନଉଛନ୍, ଆର୍ କୁକୁଡ଼ା ଧରିଛନ୍, କୁକୁଡ଼ା ବି ଧରିଛନ୍ ଆନି କରି। ହ୍ୟାଲୋ ଫ୍ରେଣ୍ଡସ୍, ସବକେ ନମସ୍କାର। ଆଜି ହେଲା ରଥଯାତ୍ରା, ଆର୍ ରଥଯାତ୍ରା ଦିନେ ଆମେ ଗୁଟେ ପ୍ଲେସ୍‌କେ ବୁଲି ଯାଇଥିଲୁ, ଆପଣମାନେ ସବୁ ଲୋକ୍ ଜାନିଥିବେ। ସେଟା ହେଲା ଆମର୍ ଭାଗୀରଥି ପାର୍କ, ଭବାନୀପାଟଣା ପାଖେ ଅଛେ, ସବୁ ଲୋକ୍ ଦେଖିଥିବେ। ତ ଇ ଜାଗାକେ ଆମେ ବିଏନ୍ କ୍ରିଏସନ୍ ୟୁଟ୍ୟୁବ୍ ଚ୍ୟାନେଲ୍, ମୋର୍ ବଡ଼ ଭାଇ, ଆପଣମାନେ ସବୁ ଲୋକ୍ ଜାନିଥିବେ। ଆମେ ଆସିଥିଲୁ, ଆମର୍ ଦାଦା ଦୁଇ ଜଣ ଅଛନ୍, ସେମାନେ ହେଲେ ସିଙ୍ଗର୍ ମାନେ, ତାଙ୍କର୍ ଗୁଟେ ବାଇଟ୍ ନେବା ଲାଗି ଆସିଥିଲୁ ଆଜି। ଆର୍ ତାଙ୍କର୍ ସାଙ୍ଗେ ଆମର୍ ଇଣ୍ଟରଭ୍ୟୁ ସବୁ ସରି ଯାଇକରି ଭିଡ଼ିଓ ଫିଡ଼ିଓ ସବୁ କିଛି କମ୍ପ୍ଲିଟ୍ ହେଇ ସାରଲା ନା। ଏବେ ଭିଡ଼ିଓଟା ଏଡିଟ୍ ହେଲା ପରେ ହିଁ ଆସ୍ବା, ତ ଟିକେ କଟ୍ ଛଟ୍ ତ ହେସି, ଆପଣମାନେ ଜାନିଛନ୍ ୟୁଟ୍ୟୁବ୍‌ର କଥା। ତ ପହଲା ଆମର୍ ଦା ସାଙ୍ଗେ ଟିକେ କଥା ହିଅନ୍। ହ୍ୟାଲୋ, ନମସ୍କାର ଦର୍ଶକ ବନ୍ଧୁ। ଆଉ ଆଜି ଆମର ଭାଇମାନଙ୍କର ସାଙ୍ଗେ ଭେଟି କରି ବହୁତ ଖୁସି ଲାଗୁଛେ। ଆଉ ଯେତେ ବି ଦର୍ଶକ ଦେଖୁଛନ୍, ସବକୁ ଆଜି ରଥଯାତ୍ରା ଉପଲକ୍ଷେ ବହୁତ ଶୁଭେଚ୍ଛା, ଅଭିନନ୍ଦନ। ଆଉ ବିଏନ୍ କ୍ରିଏସନ୍‌ରେ ଯେତେ ବି ଭିଡ଼ିଓ ଆସବା, ଆପଣମାନେ ସେ ଭିଡ଼ିଓଟାକେ ବହୁତ ମାତ୍ରାରେ ଲାଇକ୍, ସେୟାର କରବେ ଆର୍ ବଢ଼ିଆ ବଢ଼ିଆ କମେଣ୍ଟ ଦେବେ। ଆର୍ ଯେତେ ବି ନୂଆ ଦର୍ଶକମାନେ ଥିବେ, ସମସ୍ତେ ସବସ୍କ୍ରାଇବ୍ କରବେ ଆଉ ବେଲ୍ ଆଇକନ୍ ବଜାବାଟା ବିଲକୁଲ ନାଇଁ ଭୁଲବେ। ଓ ମାଇ ଗଡ୍! ଧନ୍ୟବାଦ ଦା। ଏବେ ଆର୍ ଗୁଟେ ମୋର୍ ସାଙ୍ଗେ ନି କରାନ୍ ବି ଆମର୍ ଦାଦା ଜାନିଛନ୍ ଆପଣମାନେ, ଜୁନାଗଡ଼ ବେଲ୍ଟର ଟିମ୍ ମନ୍ତି ଗାଏସନ୍, ସେମାନେ ବି ବହୁତ ଭଲ୍। ଟୁକୁ ଦା ବୋଲେ ଜାନି ବି ଥିବେ। ହାଏ, ହ୍ୟାଲୋ, ନମସ୍କାର ଦର୍ଶକ ବନ୍ଧୁ। ଆଉ ରଥଯାତ୍ରା ଉପଲକ୍ଷେ ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ ଏଣ୍ଡ ଶୁଭେଚ୍ଛା। ଦା, ଆର୍ କହ, ତମର ହାଲଚାଲ କାଣା? ଆଉ କହ ଦା ଆରୁ। ସବୁ। ଆର୍ ଆସିକରି ଭାଗୀରଥି ପାର୍କ କେନ୍ତା ଭଲ୍ ଲାଗୁଛେ? ଭଲ୍ ଲାଗଲା, ଭାଗୀରଥି ପାର୍କ ଭଲ୍ ଲାଗଲା। ଆର୍ ଯେତେ ଲୋକ୍ ବି ବିଏନ୍ କ୍ରିଏସନ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଦେଖୁଛ, ତ ବହୁତ ବହୁତ ଦେଖ, ଆର୍ ବେଶୀ କରି ଦେଖ। ଯେନ୍ ଯେନ୍ ମାନେ ନାଇଁ ବି ଜାନବାର୍, ବିଏନ୍ କ୍ରିଏସନ୍ ଲେଖ, ସର୍ଚ୍ଚ କର ଆର୍ ଦେଖ। ତ ଛୋଟ ମୋର ଗାଁ ବାଟେ ବୁଲି ଯିବ। ଛୋଟ ମୋର ଗାଁକେ ଟିକେ ଯାଇକରି ଦେଖଉଛେଁ ସବକେ। ଟିକେ ରହ। ହାଦ୍ରିକ, ହାଦ୍ରିକ। ଦେଖୁଛ ତ ଫ୍ରେଣ୍ଡ ମାନେ, ଛୋଟ ମୋର ଗାଁଟି ତ ମୁଇଁ ଆପଣମାନକେ ଦେଖଉଛେଁ। ଦର୍ଶକ ବନ୍ଧୁ ମାନେ, ଇନର୍ ଲୁକିଂ ବଜାର ବସିଛେ ଏଇଟା। ଦେଖ ବଜାର ଏଇଟା, କାଁ ବାର ବଜାର ଯେ ନାଇଁ କହିପାରେ। ଏଟା ହେଲା ଆମର ଘୁମରା ବାଲା। ତ ଫ୍ରେଣ୍ଡସ୍ ମାନେ ଦେଖନ୍, ଛୋଟ ମୋର ଗାଁଟି ସବୁ ଲୁକିଂ ଦେଖାବି। ପୂଜା ପାଠ କରବାଟା, ଗାଁନେ କେନ୍ତା ପର୍ବପର୍ବାଣୀ କରାଯାଇସି, ଗାଁରେ କେନ୍ତା କରି ଲୋକେ ଗୋଟେ ଗାଁ ଗହଲିନେ କେନ୍ତା ରହେସନ୍, ସେ ପରିବେଶ ଦେଖାବି ଆପଣମାନକେ। ତ ଆସନ୍, ଦେଖ ହେଦେ ପୋଡ଼ ମରା ଚାଲିଛେ ଧର୍ମୀ ସାଲନେ। ଖାଣ୍ଟି କଳାହାଣ୍ଡିଆ ହିସାବ ନେ କହୁଛେଁ। ଆର୍ ଆଗକେ ଚାଲନ୍ ଦେଖମା, ଇଟା ହେଲା ଆମର୍ ଦେବତାଗୁଡ଼ି ଲଙ୍କେଶ୍ୱରୀ ମନ୍ଦିର କିମ୍ବା ମାଣିକେଶ୍ୱରୀ ମନ୍ଦିର। ଆର୍ ଯେନ୍ ସେ ଛୁଆ ଗୋଟେ ଧରିଛେ। ଛୁଆ ଗୋଟେ ଧରିଛେ, ହେଟା ଯାତ୍ରା ଦେଖେଇ ଆନୁଛେ ତାର୍ ବାପା। ପୋଡ଼ ମରା ଦେଖେଇ ଆନୁଛେ। ପୋଡ଼ ମରା ଦେଖେଇ ଆନୁଛେ। ଆଇ ବୁଢ଼ୀ ଗୋଟେ ରାନ୍ଧା ବାଟା କରୁଛନ୍। ହଁ, ହଁ। ଆଇ ବୁଢ଼ୀ ରାନ୍ଧା ବାଟା କରୁଛନ୍। ତାପରେ ଇଆଡ଼େ କାଣା ଅଛି ଇଟା? ଇଟା ତ ଦେଖିଲେ ଜାନବେ ନା ସେମାନେ, ଦେଖେଇ ଦଉଁ ଅଡିଏନ୍ସକେ। ଇଟା ଢେକି ନେ ଧାନ କୁଟୁଛନ୍, ପିଠା ବନାବେ ଆରୁ ଇଟା କେନେ ତାକର ଲୋକ୍ ବାକ୍ ଘରକେ ନି ଦେବେ, ତାକର ଝି ଘରକେ, କାର ଘରକେ। ଇଟା ବେଲେ ଛୋଟ ମୋର ଗାଁଟି ବେଲେ ଗାଁଟି ଭଲିଆ ଲାଗୁଛେ। ପୁରା ଗାଁ ଗଣ୍ଡି ପରା ଲାଗୁଛେ। ଦେଖ, ମାଏଟ୍ ଘର ବି ଅଛେ, ଆର୍ ପୁରା ଲେଡିଜ୍ ମାନେ ଦେଖ। ଦେଖ। ଗାଁର ଲୋକମାନେ କେନ୍ତା ଘରେ ରହେସନ୍, ଆର୍ ଗାଁ ଚୁଆଁ ଦେଖ ଏଦେ। ଗାଁ ଚୁଆଁ ହେଲା। ପୁରା ପୂର୍ବ ପରମ୍ପରାକେ ନେଇକରି ଇ ସବୁ ଛୋଟ ମୋର ଗାଁଟି ଯେନ୍କି ଚାଲିଛେ ଆର୍ ଦେଖଉଛନ୍ ଇ ପାର୍କ ଭିତରେ। ଆର୍ ଦେଖନ୍, ଆମର୍ ଯେନ୍ আগর କଲଚର ଯେନ୍ ଥିଲା ଆମର୍ ଆଗ ପୂର୍ବର, ଦେଖନ୍ ସେ ଢାପ୍ ନାଚ୍ ଯେନ୍ଟା କୁହାଯାଏସି, ସେଟାକେ ଦେଖ, ଇଟାକେ ଢାପ୍ ନାଚ୍ କୁହାଯାଏସି। ଆର୍ ଦେଖ, ଛାନିନେ ତ ମାକଡ଼ ଚକସି ଚକସି ହେଦେ। ଦେଖ। ତାପରେ ଆର୍ ଗୋଟେ ଘର୍ ଦେଖଉଛେଁ, ଆଗ କାଲର୍ ଘର୍। ଏନ୍ତା ଆମେ ବି ଜିନ୍ଦଗି ଜିଉଛୁଁ, ଦେଖଲେ ବହୁତ ଖୁସି ଲାଗୁଛେ ଆଗର୍ ପୂର୍ବର୍ ଘର୍‌କେ। ଆର୍ ଘର୍ ମାନେ ଦେଖ। ତାପରେ ଦେଖ, ଆଉ ଏଦେ ଆମର୍ ମା ମାନେ ଇଟା ଚାଷ୍ ବାସ୍ କରୁଛନ୍, ତଲି ରୁପା ଚାଲିଛେ। ଏଦେ ଦେଖ, କୁକୁଡ଼ା ମାନେ ବି ଅଛେ। ଏଦେ ଇଟା ସ୍କୁଲ ଘର୍। ତାପରେ ଇଟା ବଡ଼ମା ଅଟେ, ଏଦେ ମଦ ରାନ୍ଧି କରି ବିକି ନଉଛନ୍। ଆର୍ କୁକୁଡ଼ା ଧରିଛନ୍, କୁକୁଡ଼ା ବି ଧରିଛନ୍ ଆନି କରି। ଆର୍ ଦେଖ ଫ୍ରେଣ୍ଡସ୍, ଆର୍ ଗୋଟେ ଇଟା ହେଲା ଲରା ଶାଲ୍ ବଲସନ୍। ଲରା ଶାଲ୍ ବେଲେ ତ ଜାନିଥିବେ ଆପଣମାନେ। ଦେଖ, ଲରା ଶାଲ୍ ଇଟା ଆମର୍ ଆଗର୍, ଆମର୍ ଗାଁ ଗାଁ ଥି ବି ଅଛେ ଲରା ଶାଲ୍ ବୋଲିକରି। ଆର୍ ଦେଖଉଛେଁ, ଦେଖ, ଇଟା ମାନେ ତ ଘର୍, ଇଟା ହେଲା ବିହା ବେଦି। ବିହା ବେଦି ନେ ହେଦେ ଏନ୍ତା ହେଇଥିଲା। ଆର୍ ଲେଖା ବି ଯାଇଛେ ଶୁଭ ବିବାହ, ସେଟା ତ ଲିଭି ଗଲା ନା। ଆଗକେ ଦେଖଉଛେଁ ଆର୍। ଦେଖ, ଗୋଟେ ଘରେ ବସିକରି ଉଖେନ୍ ବେଟା ବୁଟି ହଉଛନ୍। ହେଁ ଦେଖ, ମାଙ୍କଡ଼ ଗୋଟେ ତାର୍ ଛୁଆକେ ପିଠି ନେ ବସେଇ କରି ଖାଦ୍ୟ ଖୁଅଉଛେ। ଆଗକେ ଚାଲ ଆର୍ ଦେଖମା। ଇଟା ହେଲା କୁମାର, ଯେନ୍ଟା କି ଆମର୍ ହାଣ୍ଡି କୁଣ୍ଡଲା ବନାସନ୍ କୁମାର, ଦେଖୁଛ ତ। ଆର୍ ତାଙ୍କର୍ ଘର୍ ଦେଖ। ଇଟା ହେଲେ ଆମର୍ ଦେଖ, ତୁଲସୀ ଚଉରାନେ ପାଣି ଢାଲୁଛନ୍। ହେଟା ହେଲା ଆମର୍ ଜଗନ୍ନାଥ, ବଳଭଦ୍ର, ସୁଭଦ୍ରା, ତାଙ୍କର୍ ରଥ ଟଣା ହଉଥିବା ହେବା ଇ ଗାଁରେ, ଛୋଟ ମୋର ଗାଁରେ। ଏଇଟା ତାଙ୍କର୍ ମନ୍ଦିର୍ ହେଇଥିବା। ଆର୍ ଦେଖ, ଇଟା ହେଲା ଷଣ୍ଢ ବାବା ବୁଲେଇ ଆନିଛନ୍। ଆରୁ ମା ଗୋଟେ ବାହାରୁ ବାହାରି କରି ଦଉଛନ୍ ଦେଖ ଖାଇବାକେ। ହେଦେ ଆମର୍ ଦେଖ ଘୁମରା ଘୁଡ଼କା ସାଙ୍ଗେ ସବୁ ଠିଆ ଉଠିଛନ୍ ଇନ। ଆଗକେ ଗୋଟେ ଦେଖଉଛେଁ, ଲୁକିଂ ଗୋଟେ ଚୁଆଁରୁ ପାଣି କାଢୁଛନ୍ ଦେଖ। ଦେଖ, ଏଦେ କୁକୁଡ଼ା ମାନେ ଇନ ଚରୁଛନ୍। ଇନ ଲୋକ୍ ମାନେ ଅଛନ୍, ଗାଁ ଗହଲିର୍ ଲୋକ୍। ଏନେ ଦେଖ, ମା ମାନେ କାଠ ଆନି ଯାଇଥିଲେ ଜଙ୍ଗଲକେ। ଆର୍ ଇଟା ହେଲା ରିଏଲି ମାଙ୍କଡ଼ ମାନେ ଇନେ ବସିଛନ୍। ଇଟା ହେଲା ଦେଖ, ଗୋଟେ ପୋଡ଼ର ଉପରେ ବଗ ଗୋଟେ ବସିଛେ। ଆଗକେ ଦେଖଉଛେଁ। ଦେଖୁଛ ତ? ଆର୍ ଗୋଟେ ଲାଷ୍ଟ ରହିଗଲା, ସେଟା ଲାଷ୍ଟ ନା ଆପଣମାନକେ ଦେଖଉଛେଁ। ଇଟା ଗୋଟେ ବାଘର ଶିକାର କରି କରି ଜଙ୍ଗଲରୁ ଆଣୁଛନ୍। ଏତ୍କି ଥିଲା ନା ଦର୍ଶକ ବନ୍ଧୁ, ଲାଷ୍ଟ ରଖୁଛେଁ।